ସବକେ ମୋର୍ ଜୁହାର। ଇ ଭିଡିଓ ନେ ମୁଇଁ ବିହା କେନ୍ତା ଟୁକେଲକେ ହେବାର୍ କଥା, ଇ ବିଷୟରେ ଟିକେ କହେବା ଲାଗି ଚାହିଁମି। ଦେଖ, ବିହା ହେବା ଲାଗି ବହୁତ ଲୋକ୍ ଉତ୍ସାହିତ ହେସନ୍, ଆଉ ବହୁତ ଲୋକ୍ ବିହା ହେବା ଲାଗି ଭାବି ଚିନ୍ତି କରି ବି ବିହା ବର୍ତନ ହେସନ୍। ଅନେକ ପ୍ରକାର ଲୋକ୍ ଅଛନ୍, ସବକର ମାଇଣ୍ଡ ସେଟ୍ ସମାନ ନାଇଁ ରହେ। ବିହାକେ ନେଇକରି ଯେନ୍ମାନେ ବି କହେସନ୍, ଶୁନିଥିବ, ମାନେ ଶାଦି ଆଉ ବର୍ବାଦି। ଦେଖ, ଇଟା ରାଇଟ୍ କଥା ହେ, ଶାଦି ଆଉ ବର୍ବାଦି ଯେନ୍ଟା, ଅଧା ଲୋକ୍ ବିହା ହେଇକରି ପସ୍ତଉଛନ୍, ଆଉ ଅଧା ବିହା ନାଇଁ ହେଇକରି ପସ୍ତଉଛନ୍। ତମେ ଦେଖୁଥିବ, ଗୁଟେ ପିଲା ହୋ, ମାନେ ଟୁକେଲ୍ ଗୁଟେ ବି ଯଦି ତାର୍ ମା ବୁଆ ଘରେ ଯଦି ଥିବା, ବଏଲେ ସେ ବି ଗୁଟେ ରାନୀ ଭଲିଆ ଜିନ୍ଦଗି ଜିଉଁଥିବା, ଭଲେ ତାର୍ ମା ବୁଆ ଗରିବ୍ ଥାଉ କି ଯେନ୍ତା ବି ଥାଉ। ଠିକ୍ ପିଲା ବି ସେ ଭଲିଆ, ତାର୍ ମା ବାପା ସ୍ଥିତି ଯେନ୍ତା ବି ଥାଉ, ସେ ବି ତାର୍ ମାନେ ଯେନ୍ନୁ କାମ୍ ଧାମ୍ କରୁ, ଯେନ୍ତା କରି କରୁ, ଯେନ୍ ପ୍ରକାରରେ ବି ଚଲୁଥିଲେ, ସେ ବି ନାଇଁ କେଁ ବହୁତ କରି ହିରୋ ବାବୁ ଭଲିଆ ଷ୍ଟାଇଲ୍ ମାରିକରି ତାର୍ ବି ଜୀବନ ଯାପନ ହଉଥିସି। ଲେକିନ୍ ବିହା ହେଲା ପରେ ବହୁତ ଲୋକକେ ତମେ ଦେଖୁଥିବ, ତାକର୍ ଜୀବନ ଏନ୍ତା ହେଇଯାଏସି ଯେ ନାଇଁ କେଁ, ମାନେ ଗାଁ ଗହଲିରେ ତ ଅନେକ ଏନ୍ତା ହେସି, ଦେଖିଛନ୍, ବହୁତ ଲୋକ୍ ତାକର୍ ସ୍ତ୍ରୀ ସାଙ୍ଗେ ଭଲ୍ ସମ୍ପର୍କ ନାଇଁ ରହେ, ମାନେ କଥା କଥାତେ ଝଗଡ଼ା ହଉଥିବେ, କେନ୍ ମଦୁଆ ହେଇଯାଏସି, କିଛି କଥାକେ ନେଇକରି ବହୁତ ବଡ଼ ସମସ୍ୟା, ମାନେ ଯେନ୍ ଘଟଣା ହଉଛେ, ଯେନ୍ ସମାଜରେ ଗାଁ ଗହଲିରେ ସବୁ ଯେନ୍ ଦେଖୁଛନ୍, ତ ଆକ୍ଚୁଆଲି ସେ କଥାକେ ମୁଇଁ ନେଇକରି ଗୁଟେ କଥା କହେବାର୍ ଲାଗି ଚାହୁଁଛେ କି ଯେ ଆକ୍ଚୁଆଲି ବିହା କେନ୍ତା ଟୁକେଲକେ ହେବାର୍ କଥା। ଦେଖ, ଆଜିକାଲି ଯେନ୍ ମାନେ ଲଭ୍ ମ୍ୟାରେଜ୍ କରୁଛ, ଲଭ୍ ମ୍ୟାରେଜ୍ କରବାର୍ ଲୋକ୍ କାଣା ହେସି କି, ମାନେ ଯେନ୍ ଟୁକେଲର କେ ବି ତମେ ବିହା ହବ, ସେ ଟୁକେଲର ତାର୍ ପୁରା ସବୁ ଗୁଣ ଚଲନ ତମେ ପୁରା ଜାନି ଯାଇଛ, ମାନେ ଲଭ୍ ମ୍ୟାରେଜ୍ ଥି। ସେ କେନ୍ତାଟା ହେ, କେନ୍ତା ନାଇଁ ହେ, କେତେ ମାନେ କାଁ କଥା ଲାଗି କେତେ ଗୁସ୍ସା ହେସି, ରାଗସି, ରିସ୍ମି ହେସି, ଇଟା ପୁରା ଟୋଟାଲି ଜଣା ପଡ଼ି ଯାଇଥିସି। ଲେକିନ୍ ନାଇଁ କେଁ, ତମେ ଗୁଟେ ଆରେଞ୍ଜ ମ୍ୟାରେଜ୍ କରବ ବଏଲେ ସେ ଟୁକେଲ୍ ତାର୍ ମନେ କାଣା ଥିବା, ଭେଲ୍ ଆଗେ ପେଲ୍ ତାର୍ ମନେ ନେ କିଏ ଭେଲ୍ ଥିଲା, ଏବେ ତାର୍ ମାନେ ବିଚାର କାଣା ଅଛେ, ସେ ବିହା ହେବା ଥି ତାର୍ ମା ବାପା ଯେନ୍ ଦଉଛନ୍ ଯେ ସେ ଖୁସ୍ ଅଛେ କି ନାଇଁ ଅଛେ, ଇ କଥାକେ ନେଇକରି ନାଇଁ କେଁ ପୁରାପୁରି ଡିଟେଲ୍ସ ଭାବରେ ବୁଝବାର୍ କଥା। ଆଉ ଦେଖ, ବିହା ହେବାଟା ବଡ଼ କଥା ନାଇଁ ସେ, ବିହା ହେଇକରି ମାନେ ମେଣ୍ଟେନ୍ସ କରବାଟା, ବିହା ହେଇକରି କେନ୍ତା କରି ଖୁସିରେ ରହବାଟା, ଇଟା ସବସେ ବଡ଼ ଜରୁରୀ କଥା ହେ। ବିହା ତ ହେଇଦେବା ଯେ ବି ଯେନ୍ତା କରି ବି। ଆଜିକାଲି କିଏ ଜମି ବନ୍ଧା କରି କରି, ବିକି କରି, କିଛି ନା କିଛି ପ୍ରକାର ତେ ବି, ମାନେ ଲୋନ୍ କରି କରି, କର୍ଜା କରି କରି ବି 3 ଲାଖ, 4 ଲାଖ, 5 ଲାଖ, 10 ଲାଖ ବି ଖର୍ଚ୍ଚା କରି କରି ବିହା ବର୍ତନ ହେଇ ଦଉଛନ୍। ଲେକିନ୍ ନାଇଁ କେଁ, ସେଟା ଦେଖବ ବି ବହୁତ ସାରା ଲୋକର ଜୀବନ ବଦଲି ଯାଉଛେ ପୁରା। ତ ସେ କଥାକେ ମୁଇଁ ନେଇକରି କହେବାର୍ ଲାଗି ଚାହିଁଥିଲି। ଦେଖ, ଯେ ବି ବିହା ହଉଛ, ବଏଲେ ଯେନ୍ତା ଆରେଞ୍ଜ ମ୍ୟାରେଜ୍ କର ୟା ଯାହା ବି କର, ସେ ଟୁକେଲର ମାନେ ଗୁଣ ଚଲନ ତମର ସାଙ୍ଗେ କେତେ ମିଶୁଛେ, ମାନେ ତାର ବ୍ୟବହାର, ତମର ସୋଚ, ତମକେ କେନ୍ତାଟା ପସନ୍ଦ ଲାଗୁଛେ, ତମକେ କେନ୍ତା କଲର ପସନ୍ଦ ଲାଗୁଛେ, ତମକେ କେନ୍ତା ଖାନା ପିନା ପସନ୍ଦ ଲାଗୁଛେ, ତମକେ ଘୁମବାଟା ପସନ୍ଦ ହେ କି ନି, ତାହାକେ ସେ ସବୁ ଜିନିଷ ପସନ୍ଦ ହେ କି ନି, ତମକେ ମଜାକ ହେବାଟା ପସନ୍ଦ ହେ କି ନି, ତାହାକେ ସେ ସବୁ ଜିନିଷ ମ୍ୟାଚ୍ କରୁଛେ କି ନି। ତମେ ଯେତେ ମାନେ ବେଶୀ ମ୍ୟାଚ୍ କରୁଛେ, ହେନ୍ତା ଟୁକେଲକେ ବିହା ହୁଅ ତ ବହୁତ ଖୁସିରେ ରହେବ। ଆଉ ତମର ସୋଚ ଯଦି ଅଲଗା ଥିବା, ନାଇଁ ତମକେ ବ୍ଲାକ୍ ପସନ୍ଦ ଲାଗୁଥିବା, ତାକେ ରେଡ୍ ପସନ୍ଦ ଲାଗୁଥିବା, ଇ ପ୍ରକାର ଯଦି ପ୍ଲସ୍ ମାଇନସ୍ ଭଳିଆ କାମ ଯଦି ହଉଥିବା, ବଏଲେ ଛୁଟିଆ ଛୁଟିଆ କଥାତେ ଝଗଡ଼ା ଝାଟି ହଉଥିବ, ନେହେଲା ନେହେଲା ଭୁରକୁଟି ହେଇକରି ନାଇଁ କେଁ, ପୁରା ଜୀବନ ଭର ନାଇଁ କେଁ ପସ୍ତାବାର ଛଡ଼ା କିଛି ନାଇଁ ମିଲେ। ଆକ୍ଚୁଆଲି ଶାଦି ଆଉ ବର୍ବାଦି ଯେନ୍ଟା କହିଛନ୍, ଯେ ବି କହିଛେ, ଇଟା ରାଇଟ୍ କଥା ହେ। ସେଥିର୍ ଲାଗି ଭାବି ଚିନ୍ତି କରି ବିଚାର କର। ମୁଇଁ ଭିଡିଓକେ ଆଉ ବେଶୀ ଆଗକେ ନାଇଁ ବଢ଼ାଏ। ଇ ଭିଡିଓ ଯଦି ପସନ୍ଦ ଲାଗଲା ଆଉର୍ ମୋର୍ କହେବାର୍ କଥା ଯଦି ରାଇଟ୍ ହେ, ବଏଲେ ଲାଇକ୍ ଟିକେ କରିଦେବ ଆଉ ସେୟାର ଟିକେ କରିଦେବ। ତ ଫେର୍ ଥରେ ସବକେ ମୋର୍ ବହୁତ ବହୁତ ଧନ୍ୟବାଦ। ମୁଇଁ ଫେର୍ ଗୁଟେ ଭିଡିଓ ନୂଆଟା ନେଇକରି ଆସ୍ମି। ଆଉ ଆମେ ଡେଲି ଭିଡିଓ ମାନେ ବନଉଛୁ ପୁରା, ସବୁଦିନ ପୁରା ଆମର୍ ଭିଡିଓ ଆସୁଛେ। ତ ଭିଡିଓ ଯଦି ଆମରଟା ପସନ୍ଦ ଲାଗୁଛେ ବଏଲେ ଚ୍ୟାନେଲକେ ସବସ୍କ୍ରାଇବ୍ ବି ଟିକେ କରିଦେଇଥିବେ, ଆଉ ନୂଆ ନୂଆ ଭିଡିଓ ମାନେ ନିହାତି ମିଲୁଥିବା ସବୁଦିନ। ତ ଫେର୍ ଥରେ ସବକେ ମୋର୍ ଜୁହାର, ବାଏ।